କାଲି ଯେନ୍ ବର୍ଷା ହେଲା ଆର୍ ଧୁକା ଗରେଲ୍ କଲା, ସବୁ ତ ଠିକ୍, ଆମର୍ ଆମ୍ ଗଛର ବହୁତଟେ ଆମ୍ ପଡ଼ିଯାଇଛେ। ଏଟା ଗୁଟେ ବାଲ୍ଟି ବିଟଲିନ, ଆଉ ପଡ଼ିଛେ ତେଲି ଆଡ଼େ। ବଡ଼ ବଡ଼ ଆମ୍, କେଡ଼େ କେଡ଼େ ଆମ୍ ଦେଖୁଛୁଁ। ଇ ଅବସ୍ଥା ହେଇଯାଇଛେ ଆମର। ତିନଟାକେ କେଜେ ହେଇଯିବା, ଏତେ ବଡ଼ ବଡ଼ ହେସି ଆମ୍। କଞ୍ଚା ଥିଲେ ଖଟା ଲାଗ୍ସି, ଆଉ ପାଚଲା ବେଲେ ବହୁତ ମିଠା ଲାଗ୍ସି ଆମ୍। ବହୁତ ଆମ୍ ପଡ଼ିଯାଇଛେ। ଏଟା ତ ବାଲ୍ଟିନେ ହେଇଗଲାନ, ଆଉ ବାହାରିବା ତେଲ ଅଧା ବାଲ୍ଟି। ଏଟା ଖାଲି କରିକିରି ଆଇସି। ଇ ଆମ୍କେ ପଚେଇ ବି ନି ହୁଏ, ସବ୍ ଫାଟି ଯାଇଛେ। ଆଉ ଆଚାର୍ ବି ମୁସ୍କିଲ୍ ଏ। କାଏଁ ଠୋକର୍ ଲାଗଲା ପରେ ଆଚାର୍ ନାଇଁ ବନେ ଆମ୍। ଏଟା ରଖିକିରି ଆଇସି, ଫେର୍ ଘାଏ ବେଟମି। ଏନ୍ତା ସବୁ ବର୍ଷ ହେସି, ଯେତେବେଲେ ଭଲ୍ ଟିକେ ଆମ୍ ଫଲିଥିବା, ଅଦିନିଆ ବର୍ଷା କି ଝଡ଼ ତୁଫାନ ବାଗିର୍ ହେବା, ଧୁକା ଗରେଲ୍, ଆର୍ ଅଧା ସତ୍ୟାନାଶ କରିକିରି ପଲେଇ ଆଏସି। କାଣା କରବ, ପ୍ରକୃତିର୍ ଇଟା ତ ଖେଲ୍। ଇଟା ରଖମି କାଏଁଥିରେ? ଗୁଟେ ଟବ୍ରେ ଥୁଇଦେସି ଆଉ ଆନି ଯିମି। ଆଉ ଏତେ ବାହାରବା ଏନ୍ତା ଲାଗୁଛେ, ବେଟଲେ ଯାଇକି ଜଣା ପଡ଼ବା। ଯେନ୍ ଦଶରୀ ଆମ୍ ଅଛେ, ଦଶରୀ ଆମଟା ନାଇଁ ପଡ଼ି, ଇ ଆମ୍ ଯେନ୍ତା କେନ୍ତା ଅଛେ, କିନ୍ତୁ ତାର୍ ଖେନ୍ଦି ଯେନ୍ ଅଛେ, ଆମ୍ ଯେନ୍ତା ଫଲିଛେ, ତାର୍ ଖେନ୍ଦି ଭାଙ୍ଗି ଯିବାର ଉପରେ ଅଛେ। ଆଉ ଇଟା ବି ଗୁଟେ କଞ୍ଚା ସୁଆଦି ଏ, ଇଟା କମ୍ ଆଇଛେ, ଇଟା ନାଇଁ ପଡ଼ି। ଇ ଆମଟା ସବୁ ପଡ଼ିଯାଇଛେ। ସବୁ ତ ନାଇଁ। ସବୁ ବର୍ଷ ଏନ୍ତା ହେସି, ଇ ବର୍ଷ ବୋଲିକରି ନାଇଁ। ଏନ୍ତା। ଇ ଧୁକାଗଡ୍ଡିରେ ରାତି ଆମ୍ କେ କେ ବେଟି ଯାଇଛ, କହବ ତ? ମୁଇଁ ତ ନାଇଁ ଯାଉଥି ଛୋଟ୍ ବେଲେ, ଆମର୍ ଯେନ୍ ଆମ୍ବରେଇ ଥିଲା ଗାଁରେ, ରାତି ଧୁକାଗଡ୍ଡି କଲେ ଆମ୍ ଲେଥି ବସ୍ତା ବାଟେ ଯାଇକିରି ବେଟିକିରି ଆନନ୍। ଆମେ ଛୁଆ ଛୁଆ ଥିଲୁ, 5-6 ପଢୁଥିଲା ବେଲେ ଆମକୁ ଘରେ ଗାଲି ପଡ଼େ, ଆମେ ନାଇଁ ଯାଉଥି। ଆଉ କେନ ରହେଲା? ଇଟା ଡେଞ୍ଜର ଜୋନ୍ ଏ, ସାପ୍ ରହେସି ଇଆଡ଼େ। ଇନ ଗୁଟେ ରହେଲା। ଭିତରେ ଗୁଟେ ଅଛେ, ନାଇଁ ଦିଶବାର୍ ଇନ। ସରଲା। ଫେର୍ ବି ଅଧା ବାଲ୍ଟି ହେଇଗଲା ଇଟା। ଗୁଟେ ଦୁଇଟା କେନେ ଥିବା। ଫେର୍ ବି ବହୁତଟେ ଫଲିଛେ। ତ ନାଇଁ ଦିଶବାର୍। ଦୂରେ ଗୁଟେ ପଡୁଛେ। ଏତେ ଯେନ୍ ଆମ୍ ପଡ଼ିଛେ, ଇଟା କାଣା କଲେ ହେବା? ସବୁ କାଟିକିରି ଶୁଖାବାକେ ପଡ଼ବା, ନାଇଁ ତ ଆଉ କିଛି ଅପସନ୍ ହିଁ ନାଇଁନ।